ସମସ୍ତଙ୍କୁ ନମସ୍କାର। ଆରକେ ଏଗ୍ରୋର ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ଆଜ୍ଞା ମାନେ, ଆପଣ ଦେଖିପାରୁଥିବେ, ଏଇ ଦା ସାଙ୍ଗେ ମୁଇଁ ଆଗରୁ ଗୁଟେ ଭିଡିଓ ବନେଇଥିଲି, ମିର୍ଚା ଗାରର ବନେଇଥିଲାନି? ମିର୍ଚା ଗାରର ବନେଇଥିଲି। ଆଜି ତାର ବାଇଗନ ଗାରର ଭିଡିଓ ବନା ହଉଛେ। ଆଉ ବାଇଗନ ବାର୍‌ରେ ଅଛେ, ଆପଣ ଦେଖିପାରୁଥିବେ, ଏନେ ବହୁତ ବଡ ଏରିଆର ବାଇଗନ ଚାଷ କରାହେଇଛେ। ଆଉ ବହୁତ ବଢିଆ ହଉଛେ, ଆଜିର ବତରଟା ବହୁତ ବଢିଆ ହଉଛେ। ଏତ୍କି ଦିନ ବର୍ଷା ହଉଥିଲା, ବର୍ଷା ଲାଗି ବୋଲି କେବେ ବତର ନାଇଁ ହଉଥି, ଆଜି ବର୍ଷା ଛାଡ଼ିଛେ, ମ୍ୟାଟ୍ ଟିକେ ବତର ହେଇଛେ, ତ ଆଜି ଗାର କରୁଛନ୍ ଏମାନେ। ଆଉ ବହୁତ ସୁନ୍ଦର ଦିଶୁଛେ, ସିଆଡ଼େ ମୁଇଁ ଦେଖତେ ଆସୁଥିଲି, ବହୁତ ସୁନ୍ଦର ଦିଶୁଛେ। ତ ସେଥିର ଲାଗି ଭାବଲି କି ଭିଡିଓଟା ବନାସି, ଆପଣମାନଙ୍କୁ ଦେଖାସି ବୋଲିକିରି। ତ ଦାନୁ କଥା ହେମା, ପଚରାମା ତାହେ କେନ୍ ହିସାବେ ଗାର କରୁଛେ, ମାନେ ମ୍ୟାଟ୍ କେନ୍ତା ବତର ହଉଛେ, କେନ୍ତା ବତର ହେଲେ କେନ୍ତା କରବାର କଥା। ଲଟା ବେଶୀ ବଢି ଯାଇଛେ, ଆପଣ ଦେଖିପାରୁଥିବେ। ତ ବେଶୀ ଲଟା ବଢି ଗଲେ ମାନେ କେନ୍ ହିସାବେ କରୁଛନ୍, ଆଉ ଏଇ ଯେନ୍ ମାନେ ପାୱାର ୱିଡର ଗାର କଲା ଟାଇମ୍ କେ ମଝି ଟିକେ ଯେନ୍ ରିଡ୍ ରହିଯାଏସି, ସେଟାକେ ମାନେ କେନ୍ତା ଡାବୁଛନ୍, ଇ ସବୁ ବାବଦରେ ପଚରାମା। ତ ଦା, ତୋତେ ଆମର ଆରକେ ଏଗ୍ରୋ ସ୍ୱାଗତ। ସ୍ୱାଗତ। ଆମର ଦର୍ଶକ ମାନଙ୍କୁ ଟିକେ ବତା, କେନ୍ତା କେନ୍ତା କରି ତାନେ କରୁଛୁ, କେନ୍ତା ଭଲ୍ ହଉଛେ କି ଭଲ୍ ନି ହେବାର, କାଣା ହଉଛେ, ସବୁ ଟିକେ ବତା ଟିକେ ଆମର ଦର୍ଶକ ମାନଙ୍କୁ। ଇହାଦେ ସେ ଯୋଗୁ ବହୁତ ବଢିଆ ହଉଛେ। ଆଗେ ବି କରୁଥିଲୁ, ଆଗଲି ବାକି 20 ଦିନ ହଉଥିଲା, ଏହା ସବୁ ମେସିନ୍ ଦ୍ୱାରା ହଉଛେ। ହଁ। ଇ ୱିଡର ବହୁତ କାମ ଦଉଛେ, ବଢିଆ ହଉଛେ ବି। ଲଟା ଯେନ୍ ବଢି, ଖାଲି ଟିକେ ଜଷ୍ଟ ପାଟବା, ଜଷ୍ଟ ସ୍ଲାଇଡ୍ ଟିକେ ଟିକେ। ହଁ। ସ୍ଲାଇଡ୍ ଟିକେ ଟିକେ ନ। ଜଣା ବି ନି ଯେ ତାର୍ ମାନେ ଯେନ୍ଟା କି ପାଟି ଦେଲେ ବି ଲଟା ବଢିଗଲା ବି ଟିକେ ପରିଶ୍ରମ ଲାଗ୍ବା, ନାହେଲେ ତ ଇଟା ଝଗେଇ ଲାଗି, ଆର୍ ବଢିଆ ହେଇଥିଲା, 8 ଦିନ ଆଗରୁ ପେରିଥିଲେ। ଲଟା ପୁରା ବିଲି ଯାଇଥିଲା। ଲଟା ଯେନ୍ ବଢି ଯାଇଛେ ଏତ୍କିରେ, ଏତ୍କି ବଢି ନାଇଁ ପାରିଥିତା। ହଁ, ବଢି ନାଇଁ ପାରିଥିତା। ହଁ। ଆମେ ଆଗରୁ କରି ପାରିଥିଲେ, ଲଟା ନାଇଁ ବଢତା। ହଁ, ଫେର୍ ବି ତ ସିଆଡ଼େ ମୁଇଁ ଦେଖତେ ଆସୁଥିଲି। ନା, ବଢିଆ। ସେ କପର ଥି ଯେନ୍ ଡାବୁଛନ୍, ବହୁତ ବଢିଆ, ପୁରା ଲଟା ସବୁ ଡାବି ହେଇଯାଉଛେ। ପୁରା ଡାବି ହେଇଯିବା। ଉଠେଇ ନେବେ। ହଁ। ବାକି ଏଟା ଟିକେ ଲେଟ୍ ହେଲା ବୋଲି ଲଟା ବଢିଗଲା। ଏଟା କେତେ, 2 ନମ୍ବର ବୋଲେ କି 3 ନମ୍ବର? 2 ନମ୍ବର ବୋଲେ। ଇତାର ପରେ ଫେର୍ ଆଉ ବୁଲେ? ଆଉ ବୁଲେ ହେବା ତେ। ହଁ। ତ ଯେନ୍ ତିନ୍ ବୋଲ ଗାର କରୁଛ, ତିନି ବୋଲ ସାର ଦଉଛ? ହଁ, ତିନି ବୋଲ କମ ପରିମାଣରେ ଦିଆ ହେବା। ମାନେ କ୍ୟା କ୍ୟା ସାର ଦେସ, କେତେ ଦେସ, କାଣା? ଆମେ DAP, potash ଆଉ ଭିଟାମିନ୍ ସାର ବି ମିକ୍ସ ହେବା ସେଥି। ମିକ୍ସ କରିକି ଟିକେ ଟିକେ ସବୁ ଟିକେ କରିଦେଇବା। ହଁ। ଆଉ ଏଇଟା ମାନେ ଏବେ ତ ପାଏନ୍ ଧରା ନାଇଁ ଲାଗୁଥିବା, ଏଇଟା ବର୍ଷାରେ ହେଇଯାଉଛି। ଏଇଟା ଶୀତ୍ ମାସରେ ପାଏନ୍ ଲାଗ୍ବା। ଶୀତ୍ ମାସରେ ପାଏନ୍‌ର ସୁବିଧା ଅଛି? ହଁ, ପାଏନ୍ ବୋରିଂ ଅଛି ଇନ। ତ ଇନ କେତେ ଏରିଆରୁ କରାହେଇଛେ ବାଇଗନ ଚାଷଟା ଏଇଟା, ଇ ଆଁଠଟା? ଆମର ପ୍ଲଟ୍ ମାନେ ହୋଇଛେ 1.5-1.5 ଏକର, ଗୁଟେ ଗୁଟେ 1.5-1.5 ଏକର। ତ ସବୁ ଭାଇ ମାନେ 1.5-1.5 ଏକର? ସବୁ ଭାଇ ମାନେ ସବୁ କରିଛନ୍ ତାମାନେ। ମିର୍ଚା ବି କରାହେଇଛେ, ବାଇଗନ କରାହେଇଛେ। ଆଗ ଯେନ୍ ଲେବର ଲଗେଇକରି କରା ହଉଥିଲା ଦା, ଇ ଆଁଠଟା ଇନ ଯେନ୍ ଅଛୁ ଆମେ, ଏଇଟା ହାରାହାରି ଏକଡ଼େ ହେଇଯିବା ଏଇଟା କି 1.5 ଏକର? ହଁ, ଏକଡ଼େ ହେବା। ଏକଡ଼େ। ତ ଇ ଏକଡ଼େ କେ ହାରାହାରି ଯଦି ଲେବର ଲଗେଇକରି ଆମେ ଗାର କରୁଥିଲୁ ଆଗରୁ, ତ କେତେଟା ଲେବର ଲାଗୁଥିଲା, କେତେ ଦିନ ଲାଗୁଥିଲା? ଲେବର ଯଦି ପୁଡ଼ି ଗାର କଲେ 30ଟା ଲେବର ସରବା। 30ଟା? ହଁ। ବୋଇଲେ 5 ଦିନ, ଛଅଟା ଲେବର ଲଗାଲେ 5 ଦିନ। ପୁରା 5-7 ଦିନ ବରଂ ଲାଗବା, କମ୍ ନି ଲାଗେ। ଆଉ ପାୱାର ୱିଡର ପୁରା ଦିନେ କେ ହେଇଯିବା? ପାୱାର ସେ ବେଲେ ସରିଗଲା। ସକାଳେ ମୂଲ କରା ହେଇଛେ, ବେଲେ ସରିଗଲାନ। ତିନି ଜଣ ତାମାନେ ଏଟା କରୁଛ? ହଁ, ତିନି ଜଣ କାମ କରୁଛୁ। ହଁ, ବେଲେ ସେଇଟା ସରିଯିବ। ସରିଯିବା ଆରାମ। ତ ଆଜ୍ଞା ମାନେ, ଯଦି ଆମେ ଲେବର ଲଗେଇକିରି ଏଇଟା ଗାର କର୍ମା, ଇ ଆଁଠକେ, ତ ହାରାହାରି 30ଟା ଲେବର ଲାଗୁଛେ। ଆଉ ଯଦି ଆମେ ପାୱାର ୱିଡର ମେସିନ୍ ସାହାଯ୍ୟରେ କର୍ମା, ତ ପାୱାର ୱିଡର ଚଲାବାର୍ ଲାଗି ଜଣେ ଦରକାର, ଆଉ ସିଆଡ଼େ ଦେଖୁଥିବେ ଦୁଇ ଜଣ ସେଟା ମାନେ ମ୍ୟାଟ୍ କେ ଡାବୁଛନ୍, ଲଟା ଡାବୁଛନ୍, ତିନି ଜଣ ଟୋଟାଲ ଲାଗୁଛେ। ତିନି ଜଣରେ ଆପଣ ବେଲେରେ ଏଇଟା ସାରିଦେବେ, 30 ଜଣଙ୍କର କାମ ତିନି ଜଣ କରିପାରୁଛନ୍। ଆଉ ଏଥିରେ ତେଲ ହାରାହାରି ବେଶୀ ସେ ବେଶୀ ହେଲେ ଲିଟରେ କି 1.5 ଲିଟର? 2 ଲିଟର ଭିତରେ। 2 ଲିଟର ଭିତରେ। 2 ଲିଟର ଭିତରେ ତେଲ ପୁରବା, ତ 200 ଟଙ୍କା ଧରୁନ୍, ଆଉ 200, 400 ଟଙ୍କା ପାୱାର ୱିଡର ଖର୍ଚ୍ଚା ହେଇଗଲା, ଗିୟର ଅଏଲ୍, ମୋବିଲ ସବୁ ମିଶିକିରି। ତାର ପରେ ଆମର ତିନିଟା ଲେବରରେ କାମ ପୁରା କମ୍ପ୍ଲିଟ୍ ହେଇଯାଉଛେ। ତ ବହୁତ ବଢିଆ ସୁବିଧା ହଉଛେ ଚାଷୀମାନଙ୍କୁ। ଆପଣମାନେ ବି ନଉନ୍ ପାୱାର ୱିଡର, ଯେତେ ଜଲ୍ଦି ପାରୁଛନ୍ ଆସିକିରି ନେଇଯାଉନ୍। ଆପଣ ଯଦି ବରଗଡ଼, ବଲାଙ୍ଗୀର, କଳାହାଣ୍ଡି, ନୂଆପଡ଼ା ଆଉ ସୋନପୁର ଡିଷ୍ଟ୍ରିକ୍ଟରୁ ଚାଷୀ ଆନ୍, ତ ଆମନୁ ଆପଣ ମେସିନ୍ ନେଇପାରବେ। ସ୍କ୍ରିନ୍ରେ ଦିଆ ହେଇଥିବା ନମ୍ବରରେ ଯୋଗାଯୋଗ କରୁନ୍। କେନ୍ ମେସିନ୍ କେତେ ରେଟ୍ ପଡୁଛି, ଏ ବାବଦରେ ଆପଣ ଜାଣିପାରବେ ଆଉ ମେସିନ୍ଟା ନେଇପାରବେ। ବହୁତ ଜଲ୍ଦି ଫେର୍ ଗୋଟେ ନୂଆ ଭିଡିଓ ନେଇକିରି ଆସିଛେ, ହେତ୍କି ବେଲେ ବିଦାୟ ଦଉନ୍। ଧନ୍ୟବାଦ, ଜୁହାର।